ତୁମେ କାହାର ଲୋକ? କାହାର ଲୋକ? ସବୁ ଜାଗାରେ ଲାଞ୍ଚ କାରବାର ହଉଛେ। ଜୁହାର, ଆପଣମାନେ ଦେଖୁଛନ୍ କୋଶଲ ଫୋକସ୍। ଇହାଦେ ଚର୍ଚ୍ଚାରେ ଅଛନ୍ ପଦ୍ମା ମ୍ୟାଡମ। ତେବେ କିଏ ସେ ପଦ୍ମା ମ୍ୟାଡମ, ଆସୁନ୍ ଭିଡିଓ ଜାନମା। ତାର ଆଘନୁ ଇଛେନକା ସେ ମ୍ୟାଡମଙ୍କର ଭାଇରାଲ ହେଇଥିବାର ଭିଡିଓ ଦେଖମା। ଆରେ, ତୁମେ କାହାର ଲୋକ? କାହାର ଲୋକ? ମୋଦିର ଲୋକ। ତାର ମେମ୍ବର ମାନେ ଆସିଥିଲେ, ଗୁଟେ ଗୁଟେ ମେମ୍ବରକେ 50 ଟଙ୍କା ଲେଖା ନାସ୍ତା ଖାଇବାର ଲାଗି ଦେଇ ପାରମି। ଆମେ ଆଜ୍ କେନ୍ ସଂସ୍ଥାର ମିଟିଂ କରିଥିଲା? ଆମେ କିଛି ନାଇଁ ଜାନି, ଆରଏମଏସ କମ୍ପାନୀ ବୋଲିକରି ଗୁଟେ ବାହାର ଥିଲା ଯେ, ତାର ମିଟିଂ କରିଥିଲା, କରିଥିଲା କି ନାଇଁ? ଆମେ କିଏ ଆସିଥିଲା ବୋଲି ଆମେ କାହାର ନା କାଁ କରି ଧରି ଯିମା? ଆମର ତ ବିଜେପି ଅଛେ, ଅଛେ କି ନାଇଁ? ଯେହେତୁ ପଦ୍ମା ମ୍ୟାଡମ ମିଟିଂକେ ଡାକିଥିଲେ, ଆର୍ ଯେହେତୁ ପଦ୍ମା ମ୍ୟାଡମର ଅବଜେକ୍ସନ ଶୁନିକରି ତାର ମେମ୍ବର ମାନେ ଆସିଥିଲେ, ଗୁଟେ ଗୁଟେ ମେମ୍ବରକେ 50 ଟଙ୍କା ଲେଖା ନାସ୍ତା ଖାଇବାର ଲାଗି ଦେଇ ପାରମି। ଆପଣ କାହାର ଲୋକ୍? ପଦ୍ମା ମ୍ୟାଡମର ଲୋକ୍ କି ମୋଦିର ଲୋକ୍? ଦେଖୁନ୍ କେନ୍ ହିସାବରେ ଭିଡିଓ ଭାଇରାଲ ହେଇଛେ। ଆଉ ତାକର ବାବଦରେ ଇହାଦେ ସମାଜ ପେପରରେ ବାହାରିଛେ, ଯେନ୍ଟା କି ଆପଣମାନେ ସ୍କ୍ରିନରେ ଦେଖବେ, ପଢ଼ି ଦେଉଛେଁ। ଝାଡୁଝାର ଚାକିରି ନାଁରେ ନେଇଗଲେ 2 କୋଟି। ସମ୍ବଲପୁର, ବୁର୍ଲା, ସମ୍ବଲପୁରର ବିଭିନ୍ନ ସରକାରୀ ସଂସ୍ଥାରେ ଝାଡୁଦାର ଚାକିରି କରାଇ ଦେବା ନାମରେ ଏକ ମହାଘୋଟାଲା ସମ୍ମୁଖକୁ ଆସିଛି। ଜଣ ପିଛା 12,000 ଟଙ୍କା ହିସାବରେ 2 କୋଟିରୁ ଅଧିକ ଠକି ନେଇଥିବା ଅଭିଯୋଗ କ୍ରମେ ପୁଲିସ ଗୁରୁବାର ଦୁଇ ଜଣଙ୍କୁ ଗିରଫ କରିଛି। ଦୈନିକ ସମାଜରେ ଗତ 20 ତାରିଖରେ ସଫେଇ କର୍ମଚାରୀ ନିଯୁକ୍ତି ନାମରେ ଟଙ୍କା ଅସୁଲି ଶୀର୍ଷକ ଏ ଚକ୍ରାନ୍ତ ଖବର ପ୍ରକାଶନ ପରେ ସମ୍ବଲପୁର ପୁଲିସ ଘଟଣାର ତଦନ୍ତ ଚଳାଇଥିଲା। ଗିରଫ ଦୁଇ ଅଭିଯୁକ୍ତ ହେଉଛନ୍ତି ପୂର୍ବରୁ ଡେଲିଭରି ବୟ ରୂପେ କାର୍ଯ୍ୟ କରୁଥିବା କ୍ଷେତ୍ରରାଜପୁର ବଡ଼ବଜାର ନିବାସୀ ରାହୁଲ ଓରଫ ସମ୍ରାଟ ରାୟ ଏବଂ ବୁର୍ଲାର ପଦ୍ମାବତୀ ଓରଫ ପଦ୍ମାଲୟା ତାଣ୍ଡି। ପୁଲିସ ରାହୁଲଙ୍କ ଘରୁ 62,01,000 ଟଙ୍କା ସହ ଦୁଇଟି ମୋବାଇଲ ଫୋନ, ଗୋଟିଏ କାର, ଗୋଟିଏ ଭ୍ୟାନ, ଅନେକ ଲୋକଙ୍କ ଆଧାର କାର୍ଡ, ବ୍ୟାଙ୍କ ପାସବୁକ୍ ଓ ଫଟୋ ଆଦି ପୁଲିସ ଜବତ କରିଛି। ଅଭିଯୁକ୍ତଙ୍କୁ ଅଦାଲତ ଚାଲାଣ କରାଯାଇଛି। ଦେଖୁନ୍ କେନ୍ ହିସାବରେ ଠକେଇ ଚାଲିଛେ, ଦୁର୍ନୀତି ଭିତରେ ଦୁର୍ନୀତି। ସବୁ ଜାଗାରେ ଲାଞ୍ଚ କାରବାର ହଉଛେ। A ରୁ Z ଯେତେ ବି ସରକାରୀ ସଂସ୍ଥା ଅଛେ, ସବୁନେ ଲାଞ୍ଚ ହଉଛେ, ଯେନ୍ଥିର୍ ଲାଗି ଆଜ୍ ଇ ପ୍ରକାର ଘଟଣା ମାନେ ଘଟୁଛେ। ତେବେ ଏନ୍ତା ଘଟଣା ତ ସାମ୍ନାକେ ବହୁତ କମ୍ ଆଉଛେ, ଯେନ୍ଟା କି ଘୋଟାଲା, କିନ୍ତୁ ଆର୍ ବହୁତଟେ ଜିନିଷ, ବହୁତ ବଡ଼ ବଡ଼ ଘୋଟାଲା ମାନେ ଦବି ଯାଉଛେ। ସେଥିର୍ ଲାଗି କିଏ ଦାୟୀ? ସେଥିର୍ ଲାଗି ପବ୍ଲିକ ଦାୟୀ, ତାର ସାଙ୍ଗେ ସରକାର ବି ଦାୟୀ। ପବ୍ଲିକ ବି ଦାୟୀ କାଁ ଯେନେ ସେ ପହଲା ପବ୍ଲିକ ଏକା ପଇସା ଦେବା ଦ୍ୱାରା ଏକା ଇ ପ୍ରକାର ଘଟଣା ସାମ୍ନାକେ ଆଉଛେ। ସେଥିର୍ ଲାଗି ଆମେ ଜନସାଧାରଣ ସତର୍କ ହେବାର ଅଛେ। ଇ ପ୍ରକାର ଘଟଣାରେ ଯେନ୍ ମାନେ ଅଛନ୍ ତାହାକୁ କଡ଼ାରୁ କଡ଼ା ଶାସ୍ତି ଦେବାର ଅଛେ। ତେବେ ଯାଇ ଆମର ସମାଜରେ ଗୋଟେ ଭଲ ବାତାବରଣ ଆଉ ସଂସ୍କାର ହେଇପାରବାର। ଆଗକେ ଆମର ଆଇନ ଅଛେ, କିନ୍ତୁ ଆଇନର ଦୁର୍ବ୍ୟବହାର ହଉଛେ, ଆଇନକେ ଭଲ ହିସାବରେ ନେଇ ନାଇଁ ପାରବାର। ସେଥିର୍ ଲାଗି ଇ ପ୍ରକାର ଘଟଣା ହଉଛେ। ସରକାରକେ ଆଉ ଆମର ପବ୍ଲିକ ବି ସତର୍କ ହେବା ଅଛେ। ଆଉ ଯେନ୍ ମାନେ ଏନ୍ତା ଦୁର୍ନୀତି କାମ ମାନେ ଆନୁଛନ୍, ଏନ୍ତା ଦୁର୍ନୀତି କାମ କରୁଛନ୍, ଲାଞ୍ଚ କାରବାର କରୁଛନ୍, ତାହାକେ ପୁରାପୁରି କଡ଼ାରୁ କଡ଼ା ଶାସ୍ତି ହେବାର ଅଛେ। ତେବେ ଯାଇ ଆମେ ଆମର ସମାଜରେ ଇ ପ୍ରକାର ଘଟଣା ଦେଖବାକେ ନାଇଁ ମିଲେ। ଦେଖୁନ୍, ଯେକୌଣସି ଲାଞ୍ଚ ଦେବା ଆଗରୁ ଭଲ ଭାବରେ ଛାନବିନ କରୁନ୍। ଲାଞ୍ଚ ଦେବାଟା ସବୁବେଳେ ଖରାପ ଆଏ, କିନ୍ତୁ ପଇସା ଦେଉଛନ୍ ତେବେ ଭଲ ଭାବରେ ଛାନବିନ କରୁନ୍, ସତ୍ କି ମିଛ୍ ଆଏ। ତାର ସାଙ୍ଗେ ଲାଞ୍ଚ ତ ଟୋଟାଲି ନାଇଁ ଦେବାର କଥା, କିନ୍ତୁ ଯେକୌଣସି କାମରେ ଯୋଗ ଦେବା ଆଗରୁ ଭଲ ପରଖୁନ୍, ସତ୍ କହୁଛେ କି ମିଛ୍ କହୁଛେ, ତେବେ ଯାଇ ଆପଣ ଆଗକେ ଅଗ୍ରସର ହଉନ୍। ନାଇଁ ହେଲେ ଏନ୍ତା ଘଟଣା ବହୁତ ସାମ୍ନାକେ ଆସବା ଆଗକେ ବି। ତ ଆପଣ ମାନେ ସବୁ ସତର୍କ ହଉନ୍, ସମସ୍ତେ ଆମେ ସତର୍କ ହେମା ଆଉ ଇ ପ୍ରକାର ଦୁର୍ନୀତି ଲାଞ୍ଚ କାରବାରରୁ ଆମେ ନିଜକୁ ଆଉ ନିଜର ପଇସାକେ ବଞ୍ଚେଇ ପାରମା। ତ ଭିଡିଓ କେନ୍ତା ଲାଗଲା ନିହାତି ମତାମତ ଦେବେ, ଆଉ ଆମର ଭିଡିଓ ଭଲ ଲାଗଲା ନିହାତି ଲାଇକ୍ କରବେ, ଆଉ ଭିଡିଓକେ ବହୁତ ନୁ ବହୁତ ସେୟାର କରବାକେ ନାଇଁ ଭୁଲବେ।